ଜୁହାର, ଜୟ ମା ସମଲେଇ। ମୁଇଁ ସୁଜାତା ମେହେର, ସମ୍ବଲପୁରୀ ବ୍ଲଗ୍ ତେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆଜି ବନାମା କିଛି ନୂଆ ଜିନିଷଟେ। ଯେଭୁନୁ ମୁଇଁ ବ୍ଲଗ୍ ବନାଇଲିନ, ତେଭୁନୁ ନାଇଁ ବନାବାର୍ ତେଲ୍ କି ନାଇଁ ଖାଏବାର୍ ତେଲ୍। ଆଉ ଏଟା କେନ୍ ଜିନିଷ୍ କହେମି, ଯେତେବେଲେ ଗାଏ ପହେଲା କରି ଛୁଆ ଦେସି, ଆଉ ଯେନ୍ ଗୁରସ୍ ବାହାରସି ନା, ସେତି ବନାବ ବେଲେ ସେ ଗୁରସ୍ଟା ପୁରା ଜମି ଯାଏସି, ସେଟାକେ କହେସନ୍ ପିଅଁସ୍। ଆପଣମାନେ ଜାନିଛନ୍ କି ନି ଯେ କମେଣ୍ଟ ମାଧ୍ୟମରେ କହେବେ। ମୋର୍ ହେଲା ଏଟା ପୁରାପୁରି ଫେଭରେଟ୍। ଯାହାନୁ ଆମେ ଗୁରସ୍ ରଖ୍ସୁଁ ନା, ତାଙ୍କୁ ମୁଇଁ ବହୁତ୍ ଦିନ୍ ହେଲାନ କହିଥିଲି, ଯେବେ ଏନ୍ତା ଗୁରସ୍ ହେବା କହବ ଗୋ ଆନିଦେବ ବୋଲିକିରି, ତ ସେମାନେ ଆନିଦେଇଥିଲେ ଲିଟରେଟେ ଗୁରସ୍। ନାନୀକେ ଅଧା ଦେଲି, ମୁଇଁ ଅଧା ରଖ୍ଲି। ଆଉ କେନ୍ତା କରି ବନଉଛେଁ ଆପଣମାନେ ଦେଖୁନ୍ ଭିଡିଓରେ। ଭିଡିଓ ଭଲ୍ ଲାଗ୍ବା ଲାଇକ୍ ଟେ କରବ, ଭିଡିଓରେ କଣ୍ଟିନ୍ୟୁ ବନିଥିବ। ତ ଗଞ୍ଜ୍ ନେ ମୁଇଁ ପାଏନ୍ ବସେଇଛେଁ, ଆଉ ଇଆଡ଼େ ମୁଇଁ ଗୁରସ୍ ନ ଦେଇଦେଲି ଚିନି। ବେଶୀ ଚିନି ନାଇଁ ଦେଇ, ବେଶୀ ମିଠା ମତେ ଭଲ୍ ନାଇଁ ଲାଗେ। ଇଲାଇଚି ଗୁଟେ ଦେଇଦେଲି, ଯେନ୍ଥିର୍ ଲାଗି ମସ୍ତ ମହକୁଥିବା। ଆଉ ସିଆଡ଼େ ପାଏନ୍ ଫୁଟ୍ବା, ତାପରେ ଗଞ୍ଜକେ ବସାମା। ଇଆଡ଼େ ଯାଇଥିଲେ ବାପା ନିନିକେ ଆନବାର୍ ଲାଗି, ସେ ଯାଇଥିଲା ଅଙ୍ଗନବାଡ଼ିକେ। ବହୁତ୍ଟେ କାନ୍ଦୁଥିଲା, ତ ବାପା ଖାଇ ସାରଲେ ଆଉ ତାହାକେ ଗଲେ ଆନଲେ। କାଣା ସେ କହେମି କେଁ, ସବୁ ଛୁଆମାନେ ପଲେଇ ଯାଏସନ୍, ଆଉ ଲାଷ୍ଟକେ ଏକ୍ଲା ହେଇଯାଏସି। ସେ ଦିଦି ଖୁଇନା ମାଜି ସାରଲେ ତ ହେଲେ କେନ୍ ଦେବା ନା। ତ ଲେଟ୍ ହେଲା ବେଲେ କାନ୍ଦଲା ବେଲେ ବାପା ଫେର୍ ଗଲେ ଆଉ ନେଇ ଆନଲେ। ତ ଦେଖ, ପାଏନ୍ ପୁରା ମସ୍ତ କରି ଗରମ୍ ହେଲାନ ବେଲେ ଗଞ୍ଜ ସହିତ ଟିକେ ବସେଇଦେମି। ପାଏନ୍ ନ ଷ୍ଟାଣ୍ଡ ବି ପକେଇ ଦେଇଛେଁ, ଯେନ୍ଥିର୍ ଲାଗି ଭଲ୍ କରି ଇଟା ସିଝି ପାରବା, ନାଇଁ ହଲବା ଗଞ୍ଜଟା ବୋଲିକିରି। ତ ଦେଖୁନ୍, ପୁରା ଫିଟ୍ ହେଇକିରି ବସିଗଲା। ଟିକେ ଆଛିନି ଭଲ୍ ଜାଗାଟେ ନ ଢାପି ଦେମା, ଯେନ୍ତା ଭାପ୍ଟା ବାହାର୍ ଆସି ନାଇଁ ପାରୁ, ଭିତରେ ଥିବା ବେଲେ ସିନା ସିଝି ପାରବା ନା। ତ ଏତାକେ ତ ଟାଇମ୍ ଲାଗ୍ବା ସିଝବାର୍ ଲାଗି, ସେଟା ସିଝୁ ତ ମୁଇଁ ଇଆଡ଼େ ଖାଇଦେସି। ମୋର୍ ହଜବେଣ୍ଡ ନାଇଁ ଖାଇଥିନ, ଦୁକାନୁ ସେ ନେଇ ଆଇଥି। ମା ବାପା ଖାଇସାରିଥିଲେନ। ଆମର୍ ଘରେ ହେନ୍ତା ନାଇଁ ସେ କି ହଜବେଣ୍ଡଟା ଆଇଲେ ଯାଇକି ୱାଇଫଟା ଖାଇ ପାରବା ବୋଲିକିରି। ଯାହାକେ ଯେତେବେଲେ ଭୋକ୍ କଲା ହେତେ ବେଲେ ଖାଇବାରଟା। ତ ମୁଇଁ ଖାଇଦେସି ବଏଲି, ମତେ ଭୋକ୍ ବି କରିଥିଲାନ। ଦାଏଲ୍ ବନେଇଥିଲି, ମୁନଗା ଖଟ୍ଟା କରିଥିଲି, ଛତି ଭଜା, ପୁଡା ଭଜା ଥିଲା। ପୁଡା ଭଜା ବେଲେ ଆପଣମାନେ ଜାନିଛନ୍ କି ଯେ କମେଣ୍ଟରେ କହବେ। ଯଦି ନା ଜାନିନା, ମୁଇଁ ଗୁଟେ ଅଲଗା ଭିଡିଓରେ ବତାମି କାଣା କହେସନ୍ ପୁଡା ଯେ। ଖାନା ପିନା ସରଲା, ତ ଚାଲ ଦେଖମା ଯେନ୍ ବନେଇଥିଲା ଏଟା କେତେ ଦୂର ହେଇଛେ ଯେ। ଆଉ କାହା କାହାକେ ଭଲ୍ ଲାଗ୍ସି ଏଟା ବି କହବ, ହେଁ। ହଁ, ହେଲାନ। ଜଷ୍ଟ ଟିକେ ବାକି ପାଏନ୍ ପାଏନ୍ ଦିଶଛେ, ର ଦେଖସି କେନ୍ତା ହେଇଛେ ଯେ। ପୁରାପୁରି ପରଫେକ୍ଟ ସିଝିଥିଲା ଆଉ ଉପର୍ ନ ପାନି ପାନି ବାକି ଟିକେ ଦିଶୁଥିବା, ଏଟା କାଣା କହେମି କେଁ, ଭାପ୍ ଏ। ବେଲେ ମୁଇଁ ଚେକ୍ ବି କରି ଦେଖିଲି, ପୁରା ମସ୍ତ ହେଇଥିଲା, ଟାନ୍ ହେଇଥିଲା। ଆଉ ଯେନ୍ ପାଏନ୍ ବାକି ଥିଲା ନା ପକେଇଦେଲି। ବାକି ପାଏନ୍ କେନା ନାଇଁ ପକାବାର୍ କଥା, ମୋର୍ ଶାଶୁ ମା ହେନ୍ତା କଲେ ଗାଏଲ୍ ଦଉଥିଲେ, କେନ୍ ଯେ ପାଏନ୍ କେ ପକାଲୁ, ପାଏନ୍ ସହିତ ଖାଇବୁ ବୋଲେ ତ ଭଲ୍ ଲାଗ୍ବା ବୋଲିକିରି। ଆଉ ମୋର୍ ଠହର୍ ବିଲକୁଲ୍ ବି ନି ହେଲା, ଚମଚେ ନେଇ ଆନଲି ଗିନା ଗୁଟେ ନ, ଗରମ୍ ଗରମ୍ ଥିଲା, ଫୁକି ଫୁକି କରି ଖାଇଦେଲି। ବହୁତ୍ ଭଲ୍ ଲାଗୁଥିଲା, ପୁରା ଟେଷ୍ଟି। ତାକେ ଥଣ୍ଡା ହେଇଦିଅ, ତାର୍ପରେ ବହରାମା ସବୁକେ। ତ ସିଆଡ଼େ ସେ ଥଣ୍ଡା ହଉଥାଉ, ଇଆଡ଼େ ମୁଇଁ ଖୁଇନା ଟିକେ ମାଜିଦେସି ଠିଆ ଠିଆଡ଼୍, ବେସିନ୍ ନ ମାଜିଦେସି ବଏଲି। ଖୁଇନା ମାଜି ସାରଲି, ତାର୍ ପରେ ଇଟା ମୁଇଁ ବହରେଇଛେଁ। ଟିକେ ଦେଖୁନ୍, ଥାଲି ଗୁଟେ ନ ଟିକେ ରଖମା। ଆଉ ସବୁଟା ଗୁଟା ହେଇକି ନାଇଁ ବାହାରବା, ଟିକେ ଫାଲ୍ ଫାଲ୍ ହେଲା, ଚଲବା, କିଛି ନି, ଏନ୍ତେ ବି ତ ଆମକୁ ଟିକେ କାଟବାର୍ ଅଛେ ନା ପିସ୍ ପିସ୍ କରି। ତ ଦେଖୁ ସବୁ କେନ୍ତା ବହରେଇ ଦେଲି, ଚମଚ୍ ଆନଲି, ନାଇଁ ହେଲା ବେଲେ ହାତେ କରିଦେସି ବଏଲି, ଆଉ ହାତେ ବହରେଇ ଦେଲି। ତାର୍ ପରେ ଚାଲ ଏଟାକେ ଛୋଟ୍ ଛୋଟ୍ ଖଣ୍ଡ କରି କାଟିଦେମା। ଆଉ ଏଟା କିହେ ବି ନାଇଁ ଖାନ୍, ମୁଇଁ ମା କରି ଖାଏମୁ, ଆମର୍ ବାପାର୍ ମନ୍କେ ନି କି ମୋର୍ ହଜବେଣ୍ଡର ବି ମନ୍କେ ନି। ନାନୀ ବି ଯେନ୍ ନେଇଛନ୍ ନି ଅଧା, ସେ ବି ଏକ୍ଲା ହିଁ ଖାଏବେ। ଆମର୍ ବାପୁ ଏନ୍ତା ଜିନିଷ୍ ମାନେ ନାଇଁ ଖାନ୍, ଆମେ ଶାଶ୍ ବହୁ ଖାଲି ଖାଏସୁଁ। ତ ଦେଖ, ଚକୁ ତିନା ଛୋଟ୍ ଛୋଟ୍ ଖଣ୍ଡ କରି ମୁଇଁ କାଟି ଦଉଛେଁ ଟିକେ, ଆଉ ବହୁତ୍ ଭଲ୍ ଲାଗୁଥିଲା। ଆପଣମାନଙ୍କୁ ଭଲ୍ ଲାଗ୍ସି ନି ଯେ କମେଣ୍ଟରେ କହବ। ସମସ୍ତଙ୍କୁ ସବୁ ଜିନିଷ୍ ଭଲ୍ ନାଇଁ ଲାଗି, ଦେଖବ କିନି, ଗୁଟେ ଜିନିଷ୍ଟା ଇ ଲୋକର୍ କେତେ ଫେଭରେଟ୍ ହେଇଥିବା, ଲେକିନ୍ ସେ ଜିନିଷ୍କେ ଅଲଗା ଲୋକମାନେ ବିଲକୁଲ୍ ବି ନାଇଁ ଖାନ୍। ତ ହେନ୍ତା ଇ ପିଅଁସ୍କେ ହିଁ ଜାନି ପକନ, ମୋର୍ କେତେ ଫେଭରେଟ୍, ଲେକିନ୍ ମୋର୍ ହଜବେଣ୍ଡ ବିଲକୁଲ୍ ବି ନାଇଁ ଖାନ୍। ତ ହେନ୍ତା ଥିସି, ସମସ୍ତଙ୍କୁ ତ ସବୁ ଜିନିଷ୍ ମନ୍କେ ନାଇଁ ଆସି ନା। ତ ମୁଇଁ ଗୁଟେ ଆନିକରି ଏଟା ଖାଇ ଦେଖଲି, ଏତେ ବଢ଼ିଆ ଲାଗୁଥିଲା ଯେ କାଣା କହେମି ଆପଣମାନଙ୍କୁ, ବହୁତ୍ ଭଲ୍ ଲାଗୁଥିଲା। ଆଉ ଏନ୍ତା ଆପଣମାନେ ବନାବାର୍ ଚାହେବେ ନା, ଗୁଟେ ଆଏସି ବି ଚାଇନା ଗ୍ରାସ୍ଟେ, ଯଦି ଆପଣମାନେ କହେବେ ନା, ତାର୍ ଲିଙ୍କଟା ମୁଇଁ ଦେଇଦେମି, ସେଥି ଆପଣମାନେ ବନେଇ ପାରବେ। ତ ଏଟାକେ ମୁଇଁ ଫ୍ରିଜ୍ ନ ରଖିଦେମି ବୋଲି ବହରାଲି, ମତଲବ୍ ଆନିଥିଲି ଫ୍ରିଜ୍ ନ ରଖ୍ମି ବୋଲିକିରି, ଫେର୍ ସୁର୍ କଲି, ନେଗା ଥଣ୍ଡା ହେଇଗଲେ ମା ନାଇଁ ଖାନ୍ ବଏଲି, ଆଉ ବାହାରେ ରଖିଦେସି ବଏଲି, ଆଉ ବାହାରେ ରଖିଦେଲି। ଟିକେ ଥଣ୍ଡା ହେଲେ ମୋର୍ ଶାଶୁ ମା ମନା ନାଇଁ କରନ୍ ନା, ହେଥିଲାଗି ଓଭନ୍ ଉପରେ ଭରିଦେଲି। ଆଉ ଗୁଟେ କଥା କହେମି ଆପଣମାନଙ୍କୁ, ଯେନ୍ତା ମୁଇଁ ଇ ଗୁରସ୍ଟା ଆନ୍ଲି ବୋଲି ମୁଇଁ ପିଅଁସ୍ ବନେଇ ପାରଲି ନା, ହେନ୍ତା କିଛି ବି ନାଇଁ। ଗୁଟେ ଆଏସି ଅନଲାଇନ୍ ଚାଇନା ଗ୍ରାସ୍ ବୋଲିକିରି, ସେ ଜିନିଷ୍ ବି ଆପଣମାନେ ଅର୍ଡ଼ର୍ କରିକିରି ନା ବନେଇ ପାରବେ। ହେଟାକେ ଟିକେ ବାକି ପାଏନ୍ ଥି ପିଘଲେଇ ଦେବେ, ଗୁରସ୍ ଫୁଟେଇ ସାରଲେ ସେ ଜିନିଷ୍କେ ପାଏନ୍ ନ ଦେଇଦେବେ, ବୋଇଲେ ଗୁରସ୍ ନ ଦେଇଦେବେ, ଆଉ ହେଟା ଘାଏ ଗଲେ ଏନ୍ତା ବନି ଯାଏସି। ବାକି ଏତ୍କିରିଆ ଟେଷ୍ଟ ନାଇଁ ଲାଗେ, ବାକି ଚଲବା, ଠିକ୍ ଠାକ୍ ଥିସି। ଯଦି ଆପଣମାନଙ୍କର ସେ ଜିନିଷ୍ଟା ଅର୍ଡ଼ର୍ କରବାର୍ ଅଛେ, ତ ମୁଇଁ ନା ତାର୍ ପ୍ରଡ଼କ୍ଟକେ ଟ୍ୟାଗ୍ କରିଦେଇଥିମି, ଆପଣମାନେ ଯାଇକରି ଅର୍ଡ଼ର୍ କରିପାରବେ ଆଉ ବନେଇ ପାରବେ। ଏନ୍ତା କାଇଁ ସବୁଆଡ଼େ ତ ଇ ଗୁରସ୍ଟା ମିଲବା ବୋଲି ଜରୁରୀ ନିସେ ନା। ତ ମୁଇଁ ଖାଇ ଖୁଆ ଦେଇକି ମୋର୍ ପେଟ୍ ପୁଟା ପୁରା ଟଟଡ଼ି ଯାଇଥିଲା ନା କହନ। ଶୁଇ ପଡ଼ିଥିଲି ହେଁ, ଆଉ ଇଟା 4 ବାଜିଗଲାନ, 4:10। ନିନି ତଲେ ଅଛେ, ବିସ୍କୁଟ୍ ଧରିକିରି ଯାଇଛେ, ମୁଇଁ ତଲେ ଖାଏମି ବେଲା ପାଏନ୍‌କେ ପକେଇ ଦେଇଛେ ବେଲେ ପାଏନ୍ ନାନ, ପାଏନ୍ ନ ବୁତିକରି ଖାଏମି ବେଲା ପଲାଲା ତଲକେ। ତାର୍ ବାପା ବି ଶୁଇଥିଲେ, ସେ ବି ପଲାଲେନ ଦୁକାନ। ଆଉ ମୋର୍ ଝୁମରାଟା ଖାଲି ପଡ଼ିଛେ ଯେ ପଡ଼ିଛେ, କେତେଟି ଖାଇ ଦେଇଥିଲି ଭାବି ଦେଖ। ଭାତ୍ କେ ସାରିଛେଁ, ଜଷ୍ଟ ଖାଇଦେଲି ନା, ପୁରା ପେଟ୍ ଟଟଡ଼ି ଗଲା, ଝୁମରାଟେ ପୁରା ପଡ଼ିଥିଲା ନାଇଁ କହ। ତ ଆହାନି ଯାଏସିଁ ରାପି କରି ଟିକେ ହେମି, ତାର୍ ପରେ ରନ୍ଧା ବଢ଼ା କର୍ମା। ରୁଟି ବନାମି ବାଗି ଲାଗୁଛେ, ପଚରାମି ମା'କେ କାଣା ବଲବେ ଯେ। ମୁଇଁ ତ ଭାତ୍ ନାଇଁ ଖାଏ ମା, ହେଟା ଗୁଟେ ଯୋଡ଼େ ଖାଇଦେମି ଆଉ ଶୁଇମି। ନାହେଲେ ରୁଟି ଗୁଟେ ଦେଖାମି, ହେଟା ଆଉ ନାଇଁ ଖାଏନ, କାଏଲ୍ ଖାଏମି ନ, ହେନ୍ତେ ଖାଏବ ଯେ ପେଟ୍ ନାଇଁ ଚିଆ କେନି। କେତେ ଦିନର୍ ପରେ ମିଲଲେ ନା ହେନ୍ତା ମନ୍‌ଟା ପରେ ହେନ୍ତା ହେସି ପରେ। ତ ଚାଲ, ଭିଡିଓକେ କଣ୍ଟିନ୍ୟୁ ବନ। ଶୁଇକରି ଉଠଲି, ତାପରେ ମୁଇଁ ଇଟା ରେଡି ଫେଡି ହେଲି, ହାତେ ନେଲ୍ ପଲିସ୍ ଟିକେ ଲଗାଲି। ମତେ ଆଜ୍ ଇଚ୍ଛା ଲାଗଲା ନେଲ୍ ପଲିସ୍ ଲଗାବାର୍‌କେ, ଆଉ କୁରି ହେଇଗଲି। ତାର୍ ପରେ ଯୋଉ ରନ୍ଧା ଘରକେ ଯିମା, ରୁଟି ବନାମି କି କାଣା ବନାମି ଯେ ମା'କେ ପଚରାମି। ମୋର୍ ହଜବେଣ୍ଡକେ ପହେଲା ପଚରାନି କାଣା ଖାଏବ ବୋଲି, ତ ସେ କହେଲେ କି ମୋର୍ ସାଙ୍ଗର ମା ଖରାପ୍ ହେଇଯାଇଛନ୍, ତ ସେମାନେ ଶୀତଲ୍ ଦେବେ, ଆମର୍ ଇଆଡ଼େ ଶୀତଲ୍ ଦେସନ୍, ତ ସେନ ମୁଇଁ ଖାଏମି, ମୋର୍ ଲାଗି କିଛି ବି ନାଇଁ ବନାବ ବୋଇଲେ। ଆଉ ମତେ ତ ରାତି କିଛି ବି ଖାଏବାର୍ ନାଇନ। ତ ମା'କେ ପଚରାଲି ତମେ କାଣା ଖାଏବ ବୋଲି, ତ ମା କହେଲେ କି ଭାତ୍ ରାନ୍ଧି ଦେ ଆମର୍ ଲାଗି ବୋଇଲେ, ଭାତ୍ ରାନ୍ଧିଦେଲି। ତାର୍ ପରେ ଇଟା ମୁଇଁ କୁକୁଡ଼ୋ ଭାଜିଛି, କୁକୁଡ଼ୋ ଟିକେ ଭାଜିଦେଲି ଗୋଲ୍ ଗୋଲ୍ କାଟିକରି। ଏଇଟା ତାୱାନ ଦେଇଦେମି, ତାୱାନ ଦେବ ନା ମସ୍ତ ଶୁଖା ହେଇକରି ହେସି, ଦାଏଲ୍ ନା କଲେ ବି ହେବା ବୋଇଲେ। ସକାଲର୍ ନା ମୁନଗା ଖଟ୍ଟା ଥିଲା, ତ ସେଟା ଆମେ ଖାଇଦେମୁ ବୋଇଲେ ମା। ଗୁରସ୍ ବରି ଟିକେ ପଛେ କରିଦେବୁ ବୋଇଲେ, ତ ଗୁରସ୍ ବରି କେନ୍ତା କରି କରମି ଆପଣମାନେ ଦେଖବେ, ଭିଡିଓରେ କଣ୍ଟିନ୍ୟୁ ଥାଉନ୍। ତ ସେନ୍ ଭଜା କରିଥିଲି ନା, ହେ କଢ଼େଇକେ ମାଜିଦେଲି ଏଇଟା ଟିକେ। ଆଉ ଚାଲ କର୍ମା ଗୁରସ୍ ବରି। କିଏ କିଏ ଏନ୍ତା କରସ ଯେ କହବ କମେଣ୍ଟରେ, ଭଲ୍ ଲାଗ୍ସି ବାକି। ପିଆଜ୍, ବରି, ଗୁରସ୍ ଦେଇକରି କରବ ବେଲେ। ଆଉ ମୋର୍ ଭିଡିଓ ଯଦି ଆପଣମାନଙ୍କୁ ଭଲ୍ ଲାଗ୍ସି ତ ଲାଇକ୍‌ଟେ କରବ, ନୂଆ ଯଦି କିଏ ଦେଖୁଛ ନା ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ବି କରବ ହେଁ। ତ ଦେଖ, ତେଲ୍ ଗରମ୍ ହେଲା, ତାର୍ ପରେ ମୁଇଁ ବରିକେ ପକେଇଦେଲି। ଆମର୍ ବିରି ବରି ଯେନ୍ ଘରେ ନା ବନାସୁଁ କେଁ ହେନ୍ତାଟା। ଲାଲ୍ ହେଲା ପରେ ମୁଇଁ ଅଲଗେଇ ଦେଲି। ତାର୍ ପରେ ଦେଇଦେଲି ମୁଇଁ ସୁରସୋ। ସୁରସୋ ଫୁଟ୍ଲା ପରେ ପିଆଜ୍ ଦିଟା କାଟିଥିଲି, ପିଆଜ୍ ଦିଟାକେ ପକେଇଦେଲି। ଇଆଡ଼୍ ସିଆଡ଼୍ କରିଦେମି, ଜଷ୍ଟ ଟିକେ ବାଗି ବ୍ରାଉନ୍ ହେବାର୍ ଅଛି, ବେଶୀ ନାଇଁ, ବେଶୀ ଲାଲ୍ କରବାର୍ ନାଇନ ଆମକୁ। ତ ଦେଖ, ସିଆଡ଼େ ମୁଇଁ ଭଜାକେ ବି ଦେଖୁଛେଁ, ଇଆଡ଼େ ମୁଇଁ ବରି ଆଉ ଗୁରସ୍ ବି କରୁଛେଁ। ନୁନ୍ ଟିକେ ବି ଦେଇଦେଲି। ତାର୍ ପରେ ମୁଇଁ ବରିକେ ଦେଇଦେଲି, ଗୁରସ୍ ଦେଇଦେଲି, ପାଏନ୍ ଦେଇଦେଲି। ଏଟାକେ ଆଜନି ଫୁଟିବାର୍‌କେ ଦେମା। ଫୁଟି ହେଇ ସାରଲା ପରେ ଆମର୍ ତୁନ୍ ହେଇଯିବା ରେଡି। ଆଉ କିଏ କିଏ ଏନ୍ତା ଗୁରସ୍ ବରି ବନାସ ଯେ କମେଣ୍ଟରେ କହବ। ଆମର୍ ମା ବାପାକେ ତ ବହୁତ୍‌ଟେ ମନ୍ ଗୁରସ୍ ଦେଇକରି କିଛି ବନାବ ବୋଲେ। ଇସ୍ତି କାଁ ହେଲା ଯେ ଶାଗ୍ ରାନ୍ଧଲେ ବି ମୋର୍ ଶାଶୁ ମା ତ ଗୁରସ୍ ଦେଇଦେବ ବଲସନ୍। ତାଙ୍କୁ ହେତ୍କିଟେ ପସନ୍ଦ ବା ମତେ ହେତ୍କି ଭଲ୍ ନାଇଁ ଲାଗେ ଗୁରସ୍ ଦେଲେ। ଆପଣମାନଙ୍କୁ ଭଲ୍ ଲାଗ୍ସି କି ନି ଯେ କହବ। ତ ଦେଖ, ଫୁଟି ସାରଲା ପରେ ଆମର୍ ତୁନ୍ ହେଇଗଲା ରେଡି। ତ ଆପଣମାନେ ଯଦି ନାଇଁ ବନ ଘେ ଟ୍ରାଏ କରି ଦେଖବ ଯେ ହୋଇ ସକେ ତ ଆପଣମାନଙ୍କୁ ଭଲ୍ ବି ଲାଗ୍ବା କିନି। ଜରୁରୀ ତ ନିସେ କି ମତେ ଭଲ୍ ନାଇଁ ଲାଗେ ତ ଆପଣମାନଙ୍କୁ ବି ଭଲ୍ ନାଇଁ ଲାଗେ। ତ ଘେ ଟ୍ରାଏ କରି ଦେଖବ। ଇଆଡ଼େ ଆମର୍ ଭଜା ବି ହେଇଗଲା ରେଡି। ଆଉ ଭଲ୍ କରି ଶୁଖା କରି ନା ଭାଜବ ନା ଆମର୍ ବାପାର ମନ୍‌କେ ନି ଆସେ। ତ ଇଆଡ଼େ ଦେଖ, ନିନି କେନ୍ତା ମୋବାଇଲ୍ ଦେଖୁଛେ, ତ ତାର୍ ମୋବାଇଲ୍ ମୁଇଁ ଛଡ଼େଇ ଦେଲି। ଆଉ ଗୁଟେ ଜିନିଷ୍ ଦେଖାମି, ଶାଢ଼ୀ। ଦେଖ, ଇ ଶାଢ଼ୀ ନା ମତେ ଆମର୍ ଯେନ୍ ବୁହାସେନ୍ ଅଛନ୍ ନା, ବେଲେ ମୋର୍ ଭାଇବ ଝିଲି, ତାଙ୍କର୍ ମା ଘରେ ଏଟାକେ ଦେଇଥିଲେ। ଇଥର ଯାଇଥିନୁ ବେଲେ ଶାଢ଼ୀଟେ ଦେଇଥିଲେ, ସାର୍ଟ ପିସ୍‌ଟେ ଦେଇଥିଲେ ମୋର୍ ହଜବେଣ୍ଡକେ, ଆଉ ନିନିକେ ପଇସା ଦେଇଥିଲେ ଡ୍ରେସ୍ ଘିନବୁ ବୋଲିକରି। ତ ଠିକ୍ ଅଛେ ଫ୍ରେଣ୍ଡସ୍, ଭିଡିଓ ଭଲ୍ ଲାଗିଥିବା ବେଲେ ଲାଇକ୍‌ଟେ କରବ।